ଆଜି ମୁନଗା ଶାଗ୍ ରାନ୍ଧବ କହ। ମୁନଗା ଶାଗ୍ ଚତୁରଛ। ମୁନଗା ଶାଗ୍ ରାନ୍ଧବ, ସ୍ୱାଦିଷ୍ଟ ଲାଗବା ଖାଏବା। ଚତରେଇ କରି ଗିନାରେ ଭରୁଛ କହ। କର। ମୁନଗା ଶାଗ୍ ରାନ୍ଧି ଜାନିଛ କି? ସ୍ୱାଦିଷ୍ଟ ରାନ୍ଧବ ଭଲ୍ କରି। ପିଆଜ ଗୁଟେ ଦେଇକରି ରାନ୍ଧବ। ଏଟା ସବୁ ପତର୍ ଅଲଗାବାର୍ ପଡ଼ବା ନା, ଭଲ୍ କରି ଅଲଗା। ମୁନଗା ଶାଗ୍‌କେ ଚତରେଇ କରି ଫେର୍ ଧୁଇବାର୍ ପଡ଼୍ସି କିଛି। ଧୁଇଲେ ଯାଇକରି ଫେର୍ ସଫା ହେବା। ଫେର୍ ଧୁଇବ ଆଉ ଗିନା ତିଟା ଫେର୍ କେତେବେଲେ ଚତରାବ ଯେ, ଜଲ୍ଦି ଚତର। ନିଆଁ ପଲାବା ସିଧି। ଜଲ୍ଦି ଚତର, ଫେର୍ ପିଆଜ କାଟବ ଯେ। ପିଆଜ କାଟବ ନା? ଜଲ୍ଦି ଜଲ୍ଦି ହେନ୍ତା କରିଦିଅ। ପିଆଜ କାଟବ ଏଖେନ୍। ପିଆଜ କାଟୁଛ କହ। କାଟ, ଦୁଇ ପିସ୍ କର, ଗିନାରେ ରଖ। ଛାଲି ଛାଲା କି ଯେ ଫେର୍। ପିଆଜକେ କାଟି କରି ତ ଗିନାରେ ରଖ, ଆଉ କାଣା। ଜଲ୍ଦି କାଟ, ଫେର୍ ଧୁଇବ ଯେ ପିଆଜ। କାଟ। ଛାଲି ଛିଲାବ ବୋଲିଥିଲେ ନି ଛିଲେଇଥି ହେତେବେଲେ। ଜଲ୍ଦି କାଟ। ଧୁଆ ଏଖେନ୍। ହଁ, ତାକୁ ଧୁଛି। ଏଟା ଫେର୍ ଧୁଇବ ସେ ମୁନଗା ଶାଗ୍। କରେଇ ବସାଲନ, ଶାଗ୍ କେତେବେଲେ ଧୁଇବ? ଶାଗ୍ ଆଗ ଧୁଅ। ଶାଗ୍ ଧୁଇଥିତ ନି ଆଘ। ଏତ୍କେ କରେଇ ବସିଥିତ। ଶାଗ୍‌କେ ଟିକେ ଧୁଇ ଦେଇଥିତ, ଆଉ ଏତ୍କେ କରେଇ ବସିଥିତ। ନିଆଁ ବି ଜଲବାର୍ ନି ଆଉ। ହେତେବେଲୁ ତ ଲିଭୁଛେ ବୋଇଲି। ଜଲ୍ଦି ଜଲ୍ଦି କରବାର୍ ନି ବୋଇଲେ ନି ଲିଭବା। ଜଲ୍ଦି ଜଲ୍ଦି ଫୁକ ଆଉ ଶାଗ୍ ଧୁଅ। ଧୁଅ ପାଏନ୍ ଟିକେ ଦେଇକରି। ପାଏନ୍ ପୁନା ଦିଅ ଆଉ ଧୁଅ, ଭଲ୍ କରି ଧୁଅ। ଭଲ୍ କରି ଧୁଇବ ହେଲେ ତ ଯେ ହେବା। ହେଇଗଲା ଧୁଆ ଗେଜେ। ନୁହେଁ ହେ। ଏଖେନ୍ ପିଆଜ୍ ଦେଲନ ଗେଜେ। ପିଆଜ୍ ଦେଲନ, ଶାଗ୍ ପକ। ଶାଗ୍ ପକ ଆଉ ଘାଟ, ନୁନ୍ ଦବ ଏତ୍କେ। ଏତ୍କେ ଶାଗ୍ ସ୍ୱାଦିଷ୍ଟ ହେଇଯିବା। ସ୍ୱାଦିଷ୍ଟ ଶାଗ୍। ୱାଓ, ମୁନଗା ଶାଗ୍ ସ୍ୱାଦିଷ୍ଟ ଲାଗ୍ସି। ଭଲ୍ କରି ରାନ୍ଧବ ହେଲେ ସ୍ୱାଦିଷ୍ଟ ଲାଗ୍ସି। ହେଲା ଗେଜେ, ଘାଟ ଏଖେନ୍। ଚଟୁରେ ଘାଟ।